ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଜୁହାର ଆଜ୍ଞା, କେନ୍ତା ଅଛନ୍? ଭଲ୍, ଭଲ୍। ତ ଆଜି ଆଜ୍ଞା କାଣା ନୂଆ କଲେକ୍ସନ୍ ଆଣିଛନ୍? ଆଜି ଆମର୍ ପାଖେ ଅଛେ ଡବଲ ବର୍ଡରର ପାଟ ଧଡ଼ିର ବ୍ଲାଉଜ ପିସ୍ ସହିତ ଅଛେ। ଆପଣମାନେ ଦେଖୁନ୍, ଆଜି ଆଜ୍ଞା ଘରେ ପୁରା ଇ ଥାକିଟା ଦେଖାବେ। ଆଉ ଇତାର ରେଞ୍ଜ କେତେ ରଖିଛନ୍, ଲୋ ରୁ ହାଇ? ମାନେ ଇଟା ନାଇଁ 5.5 ନୁ 6000 ଅଛେ। ତ ଭିଡିଓ ଷ୍ଟାର୍ଟ ହେଇଗଲା। ତ ଦେଖୁନ୍, କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍, ଆର୍ ଡିଜାଇନଟା ଆପଣମାନେ ଦେଖୁନ୍, କେନ୍ତା ହିସାବେ କଲର୍ ଆର୍ ଡିଜାଇନ ଆସୁଛେ। ଏଛିନ୍ ତ ପୁରା ବ୍ଲାକ୍ ସାଙ୍ଗେ ଅରେଞ୍ଜ ଅଛେ। ୱାଓ, ତ ଆପଣମାନେ ପଲ୍ଲୁ ସାଙ୍ଗେ ବଡିର ୱାର୍କ ଦେଖି ପାରୁଛନ୍। ତାରପରେ ଆମେ ଦେଖମା ବଡି ସାଇଡ୍। ଦେଖୁନ୍, କଲର୍‌ର ମାନେ କ୍ୱାଲିଟି ଆପଣମାନେ ଦେଖୁନ୍, ଚମକ ଗୁଟେ କେନ୍ତା ଅଛେ। ଆର୍ ଆପଣମାନେ ଦେଖୁନ୍, ଇଥି ଡବଲ ବର୍ଡର ଅଛେ, ଇଥି ବ୍ଲାଉଜ ପିସ୍ ମିଲବା? ହଁ, ବ୍ଲାଉଜ ପିସ୍ ଆସବା। ଆର୍ ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଆସୁଛେ। ଆର୍ ଇତାର କେତେ ରେଟ୍ ରଖିଛନ୍, ପୁରା କାଟି ବାଛିକିରି କହୁନ୍। ଇଟା ନାଇଁ କି 6000 ଟଙ୍କା ଅଛି। ପୁରା 6000 ଟଙ୍କା। ଠିକ୍। Wholesale rate. ଠିକ୍ ହେ। ତାରପରେ ଦେଖମା ଆଉ କାଣା ନୂଆ ନୂଆ କଲେକ୍ସନ୍ ଆଜ୍ଞା ଘରେ ଆଣିଛନ୍ ଆପଣମାନଙ୍କୁ ଆଜି। ତାର ଆଉ ଗୁଟେ କଲର୍‌ଟେ ବି ଆସବା। ଠିକ୍। ତାର ସାଙ୍ଗେ ଦେଖୁନ୍। ଲେକିନ୍ ଡିଜାଇନଟା ପୁରା ନୂଆ ଅଛେ ଆଜ୍ଞା, ଆର୍ କଲର୍ ବି ପୁରା ନୂଆ ଅଛେ। ଦେଖୁନ୍, କେନ୍ତା ହିସାବେ କାମ ହେଇଛେ ଆପଣମାନେ ଦେଖୁନ୍, ପଲ୍ଲୁର କାମ ଦେଖୁନ୍, ଆର୍ ବଡିର ଝଲକ ଆପଣମାନେ ଦେଖି ପାରୁଛନ୍, ଆର୍ ଫୁଲ୍ ବର୍ଡରର ୱାର୍କ ଆପଣମାନେ ଏଛିନ୍ ଦେଖି ପାରବେ। ଦେଖୁନ୍, ଯେନ୍ତା ହିସାବେ ହେଇଛେ, ସାଙ୍ଗେ ସାଙ୍ଗେ ଅର୍ଡର ହେଇଯିବା, ସବୁ କିଛି ଷ୍ଟକ୍ ସରିଯିବା। ପଲିସ ସୂତାରେ ଅଛି। ପୁରା ପଲିସ ସୂତା ନି ଆଜ୍ଞା? ପୁରା ପଲିସ ସୂତା, ଇଥି ପୁରା ପାଟ ଲେଖେ ଲାଗବା। ପାଟ ଲେଖେ ତ ଲାଗୁଛେ ଆଜ୍ଞା, ପୁରା ପାଟ ଲେଖେ ଲାଗୁଛେ। ଇଥି ବ୍ଲାଉଜ ପିସ୍ ଅଛେ? ହଁ, ବ୍ଲାଉଜ ପିସ୍ ଅଛେ। ଓ, ଦେଖମା ଇଥି ବ୍ଲାଉଜ ପିସ୍। ଦେଖୁନ୍, ହାତର କାମ ସାଙ୍ଗେ ବ୍ଲାଉଜ ପିସ୍ ମିଲୁଛେ। ଇତାର ରେଟ୍ କେତେ ରଖିଛନ୍? ଇଟା ନାଇଁ କି 6000 ଟଙ୍କା। ମାତ୍ର? ମାତ୍ର 6000। 6000 ଟଙ୍କା। ଦେଖମା ତାରପରେ ଆଉ କାଣା କଲେକ୍ସନ୍ ଅଛେ। ତ ଆଜ୍ଞା ଘରେ ପୁରା ଆଜି ପୁରା କଲେକ୍ସନ୍ ପୁରା ବାଛି ବାଛି ଆଣିଛନ୍ ଆପଣମାନଙ୍କର। ବାଛି ବାଛି ପୁରା ଅନା ହେଇଛେ। ଦେଖୁନ୍, ଇଥି କେନ୍ତା କାମ ହେଇଛେ ଦେଖୁନ୍। ମାନେ ଲୋକ୍ ଦେଖିକରି ପୁରା ମୋହିତ ହେଇଯିବେ। ୱାଓ, ପୁରା କଲର୍ ଆପଣମାନେ ଦେଖି ପାରୁଛନ୍। ଏଇଟା ପୁରା ପାଟ ଲେଖେ ପୁରା ସାଇନିଂ ଅଛେ। ୱାଓ, ପାଟ ଲେଖେ ପୁରା ସାଇନିଂ। କହିବେ ଲୋକ୍। ଏକ ନମ୍ବର, ଏକ ନମ୍ବର। ଏନ୍ତେ କଲେକ୍ସନ୍ ଦରକାର ଥିଲା। ତ ଦେଖୁନ୍, ପଲ୍ଲୁ ସାଇଡ୍‌ର ୱାର୍କ ଆପଣମାନେ ଦେଖୁନ୍, କେନ୍ତା ହିସାବେ ହେଇଛେ, ସ୍କ୍ରିନଶଟ୍ ନଉଥିବେ। ଏକ ନମ୍ବର। ଆମେ ଫୁଲ୍ ବଡିର ୱାର୍କ ଦେଖମା। ଆଜ୍ଞା, ଡିଜାଇନ ବାବଦରେ ବତଉଥିବେ, ସୁବିଧା ହେସି ଟିକେ। ହଁ, ଇଟା ଦେଖୁନ୍ ଆଜ୍ଞା, ଡବଲ ବର୍ଡରର ପାଟ ଧଡ଼ି ହେ, ବ୍ଲାଉଜ ପିସ୍ ସହିତ ଆସବା। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ମିଲୁଛେ। ଅଛେ ସାଙ୍ଗେ। ଇତାର ରେଟ୍ କେତେ ରଖିଛନ୍? ଇଟା ବି 6000 ଟଙ୍କା। ପୁରା ହୋଲସେଲ ପ୍ରାଇସ୍‌ରେ? ପୁରା ହୋଲସେଲ ପ୍ରାଇସ୍। ଠିକ୍। ତାପରେ ଦେଖମା ଆଉ ନୂଆ ନୂଆ ଡିଜାଇନ, କଲର୍ ତ ଇଟା ଗୁଟେ ମସ୍ତ ଲାଗୁଛେ। ଆଜ୍ଞାଙ୍କର ହାତେ ଅଛେ, ଆପଣମାନେ ଦେଖି ପାରୁଛନ୍। ଦେଖୁନ୍ ଆଜ୍ଞା, ଇଟା କେତେଟା ଷ୍ଟକ୍‌ରେ ଅଛେ ଇ ପିସ୍ ଶାଢ଼ୀଟା? ଇ ଶାଢ଼ୀ ଏଛେନ୍ 20-25 ପିସ୍ ବାହାରବା। 20-25 ପିସ୍ ଅଛେ? क्या बात है! ତ ଅଚିନ୍ତା ଅର୍ଡର କରୁନ୍। ବିଲକୁଲ। ଗୋଟେ ଦେଖୁନ୍, ଡବଲ ବର୍ଡର ସାଙ୍ଗେ ହରିଣ, ଏଛେନ୍ ନାକି ମାର୍କେଟରେ ଖୋଜୁଛନ୍। ଏକ ନମ୍ବର, ଏକ ନମ୍ବର। ଡିଜାଇନ ଅଛେ। ତ ଦେଖମା, ଡିଟେଲରେ ଦେଖମା, ଏଥି କେନ୍ତା କାମ ହେଇଛେ। ଆଞ୍ଚଲଟା ବି ଦେଖୁନ୍। ଦେଖୁନ୍, ପୁରା ମହଙ୍ଗା ପାଟ ଶାଢ଼ୀ ଲେଖେ ଲାଗୁଛେ। क्या बात है! ଆର୍ କଲର୍ ସାଙ୍ଗେ ଫୁଲ୍ ବଡିର ୱାର୍କ ଦେଖୁନ୍, ଡିଜାଇନ ବାବଦରେ ବତଉଥିବେ ଆଜ୍ଞା। ତ ଦେଖୁନ୍। ଦେଖୁନ୍, ପୁରା ପାଟ ଲେଖେ ପୁରା ପଲିସ। ପୁରା ପାଟ ଲେଖେ ପଲିସ ଅଛେ। ଇଟା ଇଣ୍ଡିଆ ଗେଟ୍‌ରେ ଟେରାକୋଟା ଡିଜାଇନ ହେଇଛେ। ବ୍ଲାଉଜ ପିସ୍ ବି ଆସବା। ଆର୍ ଦେଖୁନ୍, ମିଟୁ ବି ଅଛେ। ଆର୍ ଏଥି ବ୍ଲାଉଜ ପିସ୍ ବି ଅଛେ, ହାତର କାମ ସାଙ୍ଗେ ଗୋଲ୍ଡେନ କଲର୍ ଏକ ନମ୍ବର ଲାଗୁଛେ। ଆଜ୍ଞା, ଇତାର ରେଟ୍ କେତେ ପଡ଼ବା? ଇଟା 6000 ଟଙ୍କା। ପୁରା 6000? ପୁରା 6000। ପୁରା ଇଟା ଅଫର ଚାଲିଛେ ବଲ ନାଇଁ? ପୁରା ଅଫର ପୁରା। ତ ଦେଖମା, ଆର୍ ନୂଆ ଡିଜାଇନ ଦେଖମା। ଗୋଟେ ଦେଖ, ହାତୀ ଉପରେ। ହାତୀ ଡିଜାଇନ ଉପରେ ଗୁଟେ ଦେଖୁନ୍, କେନ୍ତା ହିସାବେ କାମ ହେଇଛେ। ଆପଣମାନକୁ ମୁଇଁ ଗୁଟେ ଗୁଟେ ଡିଜାଇନ ଦେଖାମି, ଆପଣମାନେ ଦିଲ ଥାମ କେ ବେଠୋ। ତ ଦେଖମା, ପଲ୍ଲୁ ସାଇଡ୍‌ର ଆପଣମାନେ କାମ ଦେଖୁନ୍, ଧଡ଼ି ଥି ମାଛ ଡିଜାଇନ ହେଇଛେ, ସୁନା କଲର୍ ଚକଚକେଇ ଯାଉଛେ। ଫୁଲ୍ ପଲ୍ଲୁର ୱାର୍କ ଆପଣମାନେ ଦେଖିନେଲେ, ଫୁଲ୍ ବଡିର ୱାର୍କ ଦେଖୁନ୍, ହାତୀର ଡିଜାଇନ ହେଇଛେ ଧଡ଼ି ମଝିରେ, ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍, କାଣା କାଣା ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ ହାତର କାମ ସାଙ୍ଗେ, ସ୍କ୍ରିନଶଟ୍ ନେଇଯିବେ। ଆଜ୍ଞା, ଇ ଶାଢ଼ୀ କେତେ ପଡ଼ବା? ଇଟା ନାକି 6000। ଇଟା ବି 6000। क्या बात है! ତ ଦେଖମା ଆଉ ଗୁଟେ ନୂଆ କଲର୍ ଆର୍ ଡିଜାଇନ ବି ପୁରାପୁରି ୟୁନିକ୍ ଅଛେ। ଗ୍ରୀନ୍ ସାଙ୍ଗେ। ୱାଓ, ଦେଖୁନ୍, ଡବଲ ଧଡ଼ି ଅଛି, ମାଛ ଧଡ଼ି ହେଇଛେ, ହରିଣ ଡିଜାଇନ ହେଇଛେ, ଆର୍ ଫୁଲ୍ ବଡିର ୱାର୍କ ଆର୍ କଲର୍ ଦେଖୁନ୍, ପୁରା କାଁ କହେମି, ପୁରା ମାଇଣ୍ଡ ବ୍ଲୋଇଂ, ଗଜବ କାମ ହେଇଛେ। ପଲ୍ଲୁ ସାଇଡ୍‌ର ୱାର୍କ ଦେଖୁନ୍, ସ୍କ୍ରିନଶଟ୍ ନଉଥିବେ, ମସ୍ତ ମସ୍ତ ଡିଜାଇନ ଆଜି ଆପଣମାନକୁ ମିଲୁଛେ। ଆର୍ ଫୁଲ୍ ବଡିର କଲର୍ ଦେଖୁନ୍, ପୁରା ଦେଖୁନ୍। ଆଖି ଛପି ଯାଉଛେ, ପାୱାର ଗ୍ଲାସ୍ ଚଡ଼କି ଯିବା। ଦେଖୁନ୍, ଏଥି ବ୍ଲାଉଜ ପିସ୍ ଫେର୍ ଆସୁଛେ। ଆଜ୍ଞା, ଇ ଶାଢ଼ୀଟା କେତେ ପଡ଼ବା? 6000 ଟଙ୍କା ଏଇଟା। ଇଟା ବି 6000। ତ ଦେଖୁନ୍, ଆର୍ ନୂଆ ନୂଆ ଡିଜାଇନ ମାନେ ଅଛେ ଆଜ୍ଞା ଘରେ। ଇଟା ଗୁଟେ, ଆର୍ ଗୁଟେ ଦେଖାବାକେ ଯାଉଛନ୍। ୱାଓ, ଦେଖୁନ୍। ଧଡ଼ି ସାଙ୍ଗେ ଅରେଞ୍ଜ। ୱାଓ, ଦେଖୁନ୍ କେନ୍ତା କାମ ହେଇଛେ। ମାର୍କେଟରେ ଖୋଜୁଛନ୍। ଯେନ୍ଟା ଚାଲିଛେ ହେଇଟା ସବୁ ଆଣିଛନ୍ ନି? ପୁରା ଡିମାଣ୍ଡିଂ ଶାଢ଼ୀ ଏ। ପୁରାପୁରି ଡିମାଣ୍ଡ ଶାଢ଼ୀ। ଦେଖୁନ୍। ମୋହିତ ହେଇଯିବେ ଶାଢ଼ୀ ଦେଖିକି। ପଲ୍ଲୁର ଡିଜାଇନ ଆପଣମାନେ ଦେଖୁନ୍, ପୁରା ଆର୍ ସମ୍ଭଲାବାଟା ମୁସ୍କିଲ ହେଇଯିବା, କେନ୍ସି ବି କଲେକ୍ସନ ବାହନିବାଟା ମୁସ୍କିଲ ହେ। ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍, କେନ୍ତା ହିସାବେ କାମ ହେଇଛେ, ଚମକ ଆପଣମାନେ ଦେଖୁନ୍। ଆଜ୍ଞା, ଇଟା ସବୁ କେତେ ନମ୍ବର ସୂତାରେ ଅଛି? ଏଇଟା ସବୁ 120 ନମ୍ବର। 120। ତ ବ୍ଲାଉଜ ପିସ୍‌ଟା ଆମକୁ ଟିକେ ଦେଖେଇଦେବେ। ହଁ, ବ୍ଲାଉଜ ପିସ୍‌ଟା ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ପୁରା ପ୍ରମାଣ ସାଙ୍ଗେ। ଠିକ୍। ଆର୍ ଇତାର କେତେ ରେଟ୍ ରଖିଛନ୍? ଏଇଟା ବି 6000 ଟଙ୍କା। ଇଟା ବି 6000 ଟଙ୍କା, ପୁରା ହୋଲସେଲ ପ୍ରାଇସ୍ ହେ। ପୁରା ହୋଲସେଲ ପ୍ରାଇସ୍। ତ ଦେଖମା, ଆଉ କାଣା ଏଇଟା ଗୋଟେ ନୂଆ ଡିଜାଇନଟେ ଆସିଛେ, କଲର ବି ଏଇଟା ଗୋଟେ ଡିଫରେଣ୍ଟ ଅଛି। କାଣା ହେଇଛେ ଆଜ୍ଞା ଏଇଟା? ହରିଣ, ହରିଣ। ହରିଣ ନାଇଁ? ଆର୍ ବଡିର କାମ ଦେଖୁନ୍, ପୁରାପୁରି ପୁରା ନୂଆ ହିସାବେ ହେଇଛେ, ପୁରା ୟୁନିକ୍ ଡିଜାଇନ ହେ। ଆର୍ ପଲ୍ଲୁର କାମ ଆପଣମାନେ ଦେଖୁନ୍ କେନ୍ତା ହିସାବେ ହେଇଛେ, ପୁରା ହୋଲସେଲ ପ୍ରାଇସ୍‌ରେ ପାଇବେ। ପଲ୍ଲୁ ସାଇଡ୍‌ରେ ଦେଖୁନ୍, ସ୍କ୍ରିନଶଟ ନଉଥିବେ। ଆର୍ ମିଲୁଛେ ଏଥି ହାତର କାମ ସାଙ୍ଗେ ବ୍ଲାଉଜ ପିସ୍। ୱାଓ, ତ ଦେଖମା ବଡି ସାଇଡ୍‌ର କାମ ଆମେ ଦେଖମା, ଭିଡିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ। ଦେଖୁନ୍ କେନ୍ତା ହିସାବେ କାମ ହେଇଛେ ଆର୍ କଲର କେନ୍ତା ହିସାବେ ଦିଶୁଛେ, ଆପଣମାନେ କମେଣ୍ଟ କରି ଜଣାଉନ୍। ଇ ଶାଢ଼ୀଟା କେତେ ପଡ଼ବା? 6000 ଟଙ୍କା। ଇଟା ବି 6000। ସବୁ 6000। ଯଦି ଇ ଶାଢ଼ୀଟା, ଖାଲି 6000। ଆଜ୍ଞା, ଆଜ୍ଞା, ଇ ଶାଢ଼ୀଟା ଯଦି ବାହାରୁ କିନଲେ ପାଖାପାଖି କେତେ ପଡ଼ିଯିବା? ଇ ଶାଢ଼ୀ 8000 ଟଙ୍କା ପଡ଼ବା। 8000 ପଡ଼ିଯିବା। ଆପଣଙ୍କର ଫାଇନାଲ କାଟି ବାଛି କେତେ ପଡ଼ବା? ଆମର 6000 ଟଙ୍କା। 6000, ପୁରା 2000 ଟଙ୍କା ଡିସକାଉଣ୍ଟ। ପୁରା। ଏକ ନମ୍ବର। ଡିସକାଉଣ୍ଟ ଦଉଛୁ ଆମେ। ହଁ, ପୁରା ଦିଲ ଖୁଶ କରିଦେଲେ ଆଜ୍ଞା। ତ ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ ଦେଖୁନ୍। ଏଇଟା ବି ମାଛ ଧଡ଼ି। ମାଛ ଧଡ଼ିରେ ମଝିରେ ଫେର୍ ହରିଣ ଡିଜାଇନ ହେଇଛେ। ହରିଣ ଡିଜାଇନ ଅଛି। ଦେଖୁନ୍, କଲର ସାଙ୍ଗେ ଏଇ ଡିଜାଇନଟା କେନ୍ତା ଲାଗୁଛେ, କମେଣ୍ଟ କରି ଜଣାଉଥିବେ। ଆର୍ ପଲ୍ଲୁ ସାଇଡ୍‌ର ୱାର୍କ ଦେଖୁନ୍, ଇନ୍ତା ଡିଜାଇନ ପାଇବାଟା ମହା ମୁସ୍କିଲ ହେ, ସେଟା ଫିର୍ କମ୍ ପ୍ରାଇସ୍‌ରେ। ପଲ୍ଲୁ ସାଇଡ୍ ଆପଣମାନେ ଦେଖିନେଲେ, ଫୁଲ୍ ବଡିର ୱାର୍କ ମୁଇଁ ଆପଣମାନଙ୍କୁ ଦେଖାମି, ପୁରା କିରି ଷ୍ଟାଇଲରେ ଦେଖାମି ଆପଣମାନଙ୍କୁ ଗୁଟେ ଗୁଟେ ଡିଜାଇନ। ଦେଖୁନ୍ ଫୁଲ୍ ବଡିର ୱାର୍କ ଆର୍ ସ୍କ୍ରିନଶଟ ନେବେ, ସାଙ୍ଗେ ଫେର୍ ମିଲି ଯାଉଛେ ବ୍ଲାଉଜ ପିସ୍ ହାତର କାମ ସାଙ୍ଗେ। ଆଜ୍ଞା, ଇତାର କେତେ ରେଟ୍ ରଖିଛନ୍? 6000 ଟଙ୍କା। ମାତ୍ର, ମାତ୍ର 6000। ତ ଇଟା ଗୁଟେ ଦେଖମା, ଇଥି କେନ୍ତା କାମ ହେଇଛେ। ଏଇଟା ଗୋଟେ ନର୍ତ୍ତକୀ ଡିଜାଇନ। ନର୍ତ୍ତକୀ ଡିଜାଇନ ନି? ତ ଦେଖ, ପାଟ ଧଡ଼ି ସାଙ୍ଗେ। ପାଟ ଧଡ଼ି ସାଙ୍ଗେ। ଡିଜାଇନ ଅଛି ଧଡ଼ି। ପାଟ ଧଡ଼ି ଦେଖୁନ୍, ମଝିରେ ମାଛ ଡିଜାଇନ ହେଇଛେ, ଆର୍ ବଡି ଥି ନର୍ତ୍ତକୀ ଡିଜାଇନ ହେଇଛେ, ଆର୍ ପୁରା ଟୋଟାଲ ୱାର୍କ ଦେଖମା, ଇଥି କେନ୍ତା କାମ ହେଇଛେ। କେନ୍ସି ଶାଢ଼ୀ ବାହାନି ନେବେ, ଏନ୍ତା ହେଇ ନାଇଁ ପାରେ, ଏନ୍ତା ହିସାବେ କାମ ହେଇଛେ ସବୁ ଶାଢ଼ୀ ଥି। ପଲ୍ଲୁର ୱାର୍କ ଆପଣମାନେ ଦେଖି ପାରୁଛନ୍, ବଡିର ଝଲକ ଦେଖି ପାରୁଛନ୍, ସ୍କ୍ରିନଶଟ ନଉଥିବେ। ଆର୍ ଦେଖମା ଫୁଲ୍ ବଡିର ୱାର୍କ ଦେଖୁନ୍, ଇଟା କେଡ଼େ ଧଡ଼ି ମୁଇଁ ଆପଣମାନଙ୍କୁ ମୋର୍ ହାତେ ମାପିକି ଦେଖାଉଛେଁ। ଦେଖୁନ୍, ଇଟା 3 ଆଙ୍ଗୁଲି ହଉଛେ, ଆର୍ ଇଟା କେତେ? ଇଟା 2 ହଉଛେ। ଏନ୍ତା ହିସାବେ ପୁରା ତାର ଚଉଡ଼ା ଅଛେ। ତିନିଟା ମାଛ, ଇଟା ଗୁଟେ ମାଛ, ମଝିରେ ନାକି ଗମଲା ଆଉ ମୟୂର ଡିଜାଇନ ଅଛେ। ଏକ ନମ୍ବର। ଦେଖୁନ୍, ପୁରା ନର୍ତ୍ତକୀ, ପୁରା ନର୍ତ୍ତକୀ ଦେଖୁନ୍, ପୁରା ଇମୁସା ସେ ମୁସା ପୁରା ଛାଇ ହେଇଛେ, ବ୍ଲାଉଜ ପିସ୍ ଫେର୍ ମିଲୁଛେ। ଇତାର ରେଟ୍ କେତେ ରଖିଛନ୍? 6500। 6500। ଠିକ୍। ଏଟା ଟିକେ ଅଧିକା କାମ ହେଇଛେ, ଭଲ୍ କାମ ହେଇଛେ, ହେଭି କାମ ହେଇଛେ। ଆର୍ ଦେଖମା, ଆଉ କାଣା ଆଜ୍ଞା ଘରେ କଲେକ୍ସନ୍ ଦେଖାବେ, ପୁରା ବାଛି ବାଛି ଆନିଛନ୍। ତ ଦେଖୁନ୍, ଇ ଶାଢ଼ୀ ଥି ସୂତା ଧଡ଼ିର କାମ ହେଇଛେ, ଇଟା ବି ଡବଲ ଧଡ଼ିରେ ଅଛେ। ଆର୍ ଆପଣମାନେ ଫୁଲ୍ ବଡିର ୱାର୍କ ଦେଖିପାରବେ, ପହଲା ପଲ୍ଲୁ ସାଇଡ୍‌ର ୱାର୍କ ଦେଖିନଉନ୍ କେନ୍ତା ହିସାବେ କାମ ହେଇଛେ। ମୁଇଁ ଆପଣମାନଙ୍କୁ ଫୁଲ୍ ବଡିର ୱାର୍କ ଦେଖାମି, ଗୁଟେ ଗୁଟେ ସୂତାର ଡିଜାଇନ ଦେଖାମି। ତ ଦେଖୁନ୍ କେନ୍ତା ହିସାବେ କାମ ହେଇଛେ, ଆପଣମାନେ ଦେଖୁନ୍, ମିଟୁର ଡିଜାଇନ ହେଇଛେ, ମାଛର ଡିଜାଇନ ହେଇଛେ, ସାଙ୍ଗେ ଫେର୍ ହେତି ଆପଣମାନଙ୍କୁ ହାତର କାମ ସାଙ୍ଗେ ବ୍ଲାଉଜ ପିସ୍ ମିଲି ଯାଉଛେ। ଇତାର କେତେ ରେଟ୍ ରଖିଛନ୍? ଏଟା ନାକି 5000 ଟଙ୍କା। ମାତ୍ର 5000 ଟଙ୍କା। ଠିକ୍। ତ ଦେଖମା, ଆଉ କାଣା ଆଜ୍ଞା ଘରେ ଡିଜାଇନ ରଖିଛନ୍। ତ ଇ ଶାଢ଼ୀ ପହଲା ଭିଡିଓରେ ଇତାର ରେଟ୍ ମେନସନ୍ କରବାଟା ଭୁଲି ଯାଇଥିଲୁ ଆମେ। ତ ବହୁତ ଲୋକ୍ ଡିମାଣ୍ଡ କରିଥିଲେ ଇ ଶାଢ଼ୀଟା। ଆର୍ ଥରେ ଦେଖିନଉନ୍। ଟ୍ରିପଲ ଧଡ଼ି ଏଟା। ଦେଖୁନ୍, ଟ୍ରିପଲ ଧଡ଼ିର ସମ୍ବଲପୁରୀ ଶାଢ଼ୀଟେ ଦେଖୁନ୍, ପଲ୍ଲୁ ସାଇଡ୍‌ର ଆପଣମାନେ ୱାର୍କ କେନ୍ତା ହିସାବେ ହେଇଛେ, ଆପଣମାନେ ଦେଖୁନ୍, କଲର୍ ସାଙ୍ଗେ ପଲ୍ଲୁର ୱାର୍କ ଆପଣମାନେ ଦେଖିପାରୁଛନ୍। ଆର୍ ଫୁଲ୍ ବଡିର ୱାର୍କ ଦେଖୁନ୍, କେନ୍ତା ହିସାବେ କାମ ହେଇଛେ, ଆପଣ ଦେଖୁନ୍, ଏକ ନମ୍ବର ଲାଗୁଛେ। ଆଜ୍ଞା, ଇତାର ଦାମ ଇଥର ପୁରା କ୍ଲିୟର କରିନଉନ୍। ଏଟା ନାକି 4500 ଟଙ୍କା। ମାତ୍ର 4500। ତ ଗଲା ଥର ଇ ଶାଢ଼ୀ କେତେ ଲୋକ୍ ଡିମାଣ୍ଡ କରିଥିଲେ? ଇ ଶାଢ଼ୀ ନାକି 10 ଲୋକ୍ ଡିମାଣ୍ଡ କରିଥିଲେ। 10 ଲୋକ୍ ଡିମାଣ୍ଡ କରିଥିଲେ। ଠିକ୍। ତ ଆପଣମାନଙ୍କର ବହୁତ ଡିମାଣ୍ଡ ଥିଲା ଡ୍ରେସ୍ ପିସ୍ ଲାଗି, ତ ଆଜ୍ଞା ଘରେ ବି ଆର୍ ଇଥର କିଛି ଭେରାଇଟି ମାନେ ଆନିଛନ୍। ଭେରାଇଟି ମାନେ ନୂଆ ନୂଆଟା ଆସିଛେ। ତ ଦେଖୁନ୍, ଯେନ୍ଟା ଭଲ୍ ଲାଗବା ସ୍କ୍ରିନଶଟ ନେବେ, ସେଟା ରେଟ୍ ମାନେ ପଚରାମା। ଆଜ୍ଞା, ଆଉ କାଣା ନୂଆ ନୂଆ ଆଇଛେ? ଏଟା ଡ୍ରେସ୍ ପିସ୍ ମାନେ କପଡ଼ା ମାନେ ଆସିଛେ। ଆଚ୍ଛା। ଏଟା ଯେନ୍ଟା ଅଛି, ମାନେ ହେଟା ବି ଦେଖି ଦଉନ୍। ଦେଖି ଦଉନ୍ ଟିକେ। ଦେଖି ଦଉନ୍, ଯେନ୍ଟା ପସନ୍ଦ ହେଲେ କହିବେ। ହଁ, ରେଟ୍ ମାନେ ଟିକେ ବତେଇ ଦେବେ। ମାନେ ସବୁ 1000 ଟଙ୍କା। ସବୁ 1000। ଏଇଟା ପୁରା ମାନେ ଗୁଟା ପୁରା 1000। ହଁ। କଟା ବଛା ନାଇଁ। ନାଇଁ, କଟା ବଛା ନାଇଁ। ପୁରା 1000। ପୁରା ହୋଲସେଲ ପ୍ରାଇସ୍ ନାଇଁ? ହଁ, ହୋଲସେଲ। ଠିକ୍। ତ ଆପଣମାନକୁ ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ନଉନ୍ ଆର୍ ଆଜ୍ଞାଙ୍କର ହ୍ୱାଟ୍ସଅପ୍ ନମ୍ବର ଥି ଦେଇନେବେ। ହଉ ତ ଆଜ୍ଞା, ବହୁତ ବହୁତ ଧନ୍ୟବାଦ, ଆମକୁ ଆଜି ଇ ଭିଡ଼ିଓରେ ଏତ୍କି ଶାଢ଼ୀ କଲେକ୍ସନ୍ ଦେଖେଇ ପାରିଛନ୍। ନମସ୍କାର।